ନମସ୍କାର, ମୁଇଁ ସନିତା ଆପଣମାନକୁ ସ୍ୱାଗତ ଜଣାଉଛେଁ କ୍ରେଜି କୁକିଂ ଆଣ୍ଡ ବ୍ଲଗିଂକେ। ଆଜି ମୁଇଁ ଆପଣମାନକର୍ ଲାଗି ନେଇ ଆସିଛେଁ ଗୁଟେ ନାସ୍ତାର ରେସିପି, ଯେନ୍ଟାକି ବନାବା ଲାଗି ବହୁତ ସହଜ ଆର୍ ଖାଏବାର୍ ଲାଗି ବହୁତ ସୁସ୍ୱାଦିଷ୍ଟ। ତ ଚାଲୁନ୍, ଆଜି ଆପଣମାନକୁ ମୁଇଁ ଶିଖଉଛେଁ ଢୋକଲାର ରେସିପି। ଢୋକଲା ବହୁତ ପ୍ରକାରେ ବନାଯାଏସି, ଚନା ଦାଇଲର, ସୁଜିର, ବେସନର। ଆଜି ମୁଇଁ ଆପଣମାନକୁ ଶିଖାବା ଲାଗି ଯାଉଛେଁ ବେସନର ଢୋକଲା। ଚାଲୁନ୍, ଆମର୍ ଢୋକଲା ବନାବା ଷ୍ଟାର୍ଟ କର। ଢୋକଲା ବନାବା ଲାଗି ଆମେ ନେଇଯିମା 2 ଗିନା ବେସନ, 1 ଚାମଚ ନୁନ୍, 1 ବଡ଼ ଚାମଚ ଚିନି, ହଲ୍ଦି, ଏଇଠି ତେଲ୍ ପରଝିବାର୍ ଲାଗି, ସୁରଷୋ, ମିର୍ଚା ଲମ୍ବା କରି ମୁଇଁ କାଟିଛେଁ, ଭେସିଙ୍ଗା ପତର୍, ଲେମ୍ବୁ ଫାଲେ ନେମା, ଆଉ ଏଇଟା ସୋଢ଼ା, ଆଉ ଇନୋର ଇଟା ଅଧା ୟୁଜ୍ କର୍ମା ଆମେ। ତ ଚାଲ, ଢୋକଲା ବନାବା ଲାଗି ବେସନ୍ ଥି ଘୋଲ୍ ତିଆରି କର୍ମା। ଆଉ ଘୋଲ୍ କେନ୍ତା ତିଆରି କର୍ମା ଯେ, ଆମେ ଘୋଲ୍ ପ୍ରସ୍ତୁତ କରବାର୍ ଲାଗି 1 ଚାମଚ ନୁନ୍ ଦଉଛେଁ। ଆଉ ଏଇଟା 1 ବଡ଼ ଚାମଚ ଚିନି ଏ। ତାପରେ ଇନୁ ଦେମା ଆମର୍ ଏତ୍କି ଟିକେ ମିତାଲ୍ ହଲ୍ଦି, ଖାଲି ତାର୍ କଲର୍ ଆସ୍ବା ବୋଲି। ତାପରେ ଏଇଟାକେ ପାଏନ୍ ଥି ମିଶେଇ ଦେମା। ଦେଖିକରି ଟିକେ ପାଏନ୍ ଦେବେ, ଯେତ୍କି ଆମେ କେକ୍‌ର ଯେନ୍ ଘୋଲ୍ ପ୍ରସ୍ତୁତ କରସୁଁ, ହେତ୍କିରି ବନାବାର୍ ଅଛେ ଆମକୁ। ଟିକେ ଟିକେ କରି ପାଏନ୍ ଢାଲବେ, ଥରକେ ଢାଲି ଦେଲେ ଜନା ନାଇଁ ପଡ଼େ। ଏ ଦେଖୁନ୍, ଏତ୍କି ଦରକାର୍ ଆମକୁ, ଇ ଘୋଲ୍ ହେଇଗଲା। ତାର୍ ପରେ ଦେମା ଏଥି ତେଲ୍, ଯେ 2 ଚାମଚ ତେଲ୍ ଏ। ତେଲ୍‌କେ ମିଶେଇ ନେମା। ତାରପରେ ଇ ଯେନ୍ ଇନୋ ସୋଢ଼ା, ଇଟା ସବକୁ ଲାଷ୍ଟକେ ଦେମା, ଯେତେବେଲେ ବସାମା ବେଲେ ଆମେ। ତାକେ ଏତାର୍ ଆଗରୁ ଆମେ ଯେନ୍ ବର୍ତନ୍ ଥି ବନାମା, ସେ ବର୍ତନ୍‌କେ ଡଷ୍ଟିଂ କର୍ମା। ତ ଚାଲୁନ୍, ଆପଣଙ୍କୁ ଦେଖଉଛେଁ କେନ୍ତା କରି ଆମେ ବର୍ତନ୍‌ରେ ଡଷ୍ଟିଂ କର୍ମା। ଦେଖୁନ୍, ଏନ୍ତା ଟିକେ ବଡ଼୍ ହେଇଥିବା, ଏନ୍ତା ଖୁରିଟେ ନେଇଯିବେ ଯେ ବଡ଼୍ ବଡ଼୍ ପିସ୍ ବାହାରବା ସେନୁ। ତ ଇଟାକେ ଡଷ୍ଟିଂ କରବାର୍ ଲାଗି ଆମେ ନେମା 1 ଚାମଚ ତେଲ୍, 1 ଚାମଚ ତେଲ୍ ନଉଛେ, ସବୁଆଡ଼େ ଲଗେଇଦେମା। କାଣା କର୍ମା କି ଆମେ ଇଟା ନେମା ଅଟା, ବେସନ୍, ମଇଦା, ଯାଣା ବି ହେନ୍ତା ଶୁଖା ଜିନିଷ୍ ଆପଣ ନେଇ ପାରବେ। ଆଉ ପକେଇ ଦଉଛେଁ ଏଥି। ଆଉ ସବୁଆଡ଼େ ଇଟାକେ ଏନ୍ତା କିନ୍ଦ୍ରାବେ, ଯେନ୍ତା କି ଗୁଟେ ପୁର୍ ବସିଯିବା ଏଥି। ଏ ଦେଖୁନ୍, ଇଟା ପୁରା ଗୁଟେ ପୁର୍ ବସିଗଲା। ଇଟା ଯେନ୍ ଏକ୍ସଟ୍ରା ଅଗଲି ଗଲା, ସେଟାକେ ମୁଇଁ ବାହାର୍ କରିଦଉଛେଁ। ଇଟା ମୁଇଁ ବାହାର୍ କରିଦେଲି, ଆଉ ଏଇଥୁ ପୁରା ଗୁଟେ ପୁର୍ ବସିଗଲା। ଦେଖୁନ୍, ଏନ୍ତା ବସିଗଲେ ଆମର୍ ଢୋକଲାଟା ବଢ଼ିଆ ସେ ବାହାରବା। ତାର୍ ପରେ ଯେନ୍ ଘୋଲ୍ ବନେଇଥିଲା ଆମେ, ଇଟାକେ ଦେଇଦେମା ଏଥି। ତାପରେ ଆମେ ଇଟା ଦେଇଦେଲା ଏଥି। ତାର୍ ପରେ ଦେମା ଇଟା ଯେନ୍ ସୋଢ଼ା ଟିକେ ରଖିଥିଲି, ଦଉଛେଁ। ଅଧା ଚାମଚରୁ ବି କମ୍ ଏ। ତାର୍ପରେ କାଣା କରବେ, ଇଟା ଗୁଟେ ଭଲ୍ସେ ଦେଖୁନ୍। ଦେଖୁନ୍, ଇଟା ସୋଢ଼ା ଲେମ୍ବୁ ଦେଇଦେଲି। ତାର୍ପରେ ତାର୍ ଉପରେ ଲେମ୍ବୁକେ ଚିପି ଦେମା। ଏନ୍ତା ଫେପଲ୍ ହେଇ ବସ୍ବା, ଆଉ ଇ ଫେପଲ୍‌କେ ଆମେ ମିଶାମା ଯେ ଫୁଲ୍ବା ଏଥି। ଇଟା ଅଧା ଲେମ୍ବୁ ପୁରା ଚିପିଦେଲି। ତାପରେ ଫେପଲ୍‌କେ ବି ମିଶେଇ ଦେମି। ଏଥି ବଢ଼ିଆ ସେ ଫୁଲବା ଏଇଟା। ସବୁଆଡ଼େ ଭଲସେ ମିଶେଇ ଦେବେ। ଇଟା ମିଶିକରି ରେଡି ହେଇଗଲାନ ଚୁହ୍ଲାକେ ଯିବାର୍ ଲାଗି। ତ ଚାଲ, ଆମେ ଦେଖଉଛେଁ ତ ଆପଣମାନଙ୍କୁ ଇଟା ଚୁହ୍ଲାନୁ କେନ୍ତା ବସାମା ଯେ। ଚାଲୁନ୍, ମୁଇଁ ଆପଣମାନଙ୍କୁ ଦେଖାମି ଆମର୍ ଢୋକଲା ବନାବାର୍ ଲାଗି ଆମେ କେନ୍ତା ୟୁଜ୍ କର୍ମା ଦେଶୀ ଯୁଗାଡ଼। ମୁଇଁ ନେଇଯାଉଛେଁ ଇଟା ଗୁଟେ ପୁର୍ନା ଫ୍ରାଇଂ ପ୍ୟାନ୍। ଯଦି ଆପଣଙ୍କର ଘରେ ଫ୍ରାଇଂ ପ୍ୟାନ୍ ନାଇଁନ ତ ପୁର୍ନା କଢ଼େଇ ବି ନେଇ ପାରବେ। ତାପରେ ଇଟା ଆମେ ନେଇଯିମା ବାଏଲ୍। ବାଏଲ୍କେ ମୁଇଁ ଦୁଇ ଚାରି ଥର୍ ଭଲ୍ସେ ଧୋଇ କରି ସଫା କରି ଦେଇଛେଁ ଆଉ ଖରାତେ ବଢ଼ିଆ ସେ ଶୁଖେଇ ଦେଇଛେଁ। ଆଉ ଦୁଇ ଚାରି ଥର୍ ୟୁଜ୍ କରି ସାରିଲିନ, ହେଥିଲାଗି ଟିକେ କଲା ହେଇଗଲାନ। ତାପରେ ବିଛେଇ ଦେମା ବାଏଲ୍କେ ସବୁଆଡ଼େ। ବାଏଲ୍କେ ବିଛେଇ ସାରିଲା ପରେ ଆମେ ନେଇଯିମା ଏନ୍ତା ଗୁଟେ ଷ୍ଟାଣ୍ଡ, ତାପରେ ଉପରେ ରଖିଦେମା। ଆମର୍ ଗ୍ୟାସ୍କେ ଆମେ ହାଇ ଫ୍ଲେମ୍ଥି ଜଲେଇଦେମା ଆଉ ଏଟାକେ ଟିକେ ପ୍ରିହିଟ୍ ହେଇଦେମା। ଯେନ୍ତା ଓଭନ୍କେ ପ୍ରିହିଟ୍ ହେଇଦେସୁଁ, ହେନ୍ତା ଏଟାକେ ବି ଟିକେ ପ୍ରିହିଟ୍ ହେଇଦେମା। ତାରପରେ ତାର୍ ଉପରେ ଆମେ ଢାପନି ଗୁଟେ ଲଗେଇଦେମା। ଏଟା ଗରମ ହେଇସାରିଲାନ, ତାପରେ ଆମେ ଯେନ୍ ଆମର୍ ଢୋକଲାର ରେଡି କରିଥିଲା, ତାର୍ ଉପରେ ବସେଇଦେମା। ଏଟା ତା ବଡ଼୍ ହାଁଡ଼ି ଗୁଟେ ଢାପିଦେମା ଆମେ। ଦେଖିକରି ଢାପବେ ଏଟାକେ, ଗରମ ଅଛେ। ଏନ୍ତା ଢାପିଦେଲେ କେନ୍ସି ଆଡ଼ୁ ବି ଆଉ ଗ୍ୟାସ୍ ବାହାରି ନାଇଁ ପାରେ। ପୁରା ଓଭନ୍ ଲେଖେ ଆମର୍ ଢୋକଲା ବନିକରି ତୈୟାର ହେବା। ଏନ୍ତା ରଖିକରି ଆମେ ତାକେ 20 ମିନିଟ୍ ତକ୍ ଛାଡ଼ିଦେମା। ଦେଖମା ଆମର୍ ଢୋକଲା ରେଡି ହେଲା କି ନାଇଁ। ଦେଖୁନ୍, ଆମର୍ ଢୋକଲା ରେଡି ହେଇଗଲାନ। ରେଡି ହେଲା କି ନାଇଁ ଚେକ୍ କରବାର୍ ଲାଗି ଆମେ ଗୁଟେ ଚକୁ ନେମା, ଆଉ ତାକେ ଢୁସିକରି ଦେଖମା। ଯଦି ଚକୁଟା ଏନ୍ତା ପ୍ଲେନ୍ ଆସ୍ବା, ବେଲେ ଢୋକଲା ବନି ଯାଇଛି। ଇଟାକେ ଆମେ 15-20 ମିନିଟ୍ ବାହାରେ ଛାଡ଼ିଦେମା, ଯେନ୍ତା କି ଇଟା ଭଲ୍ସେ ବାହାରବା। ଆମର୍ ଢୋକଲାକେ ଭଲ୍ସେ ବାହାର୍ କରାବାର୍ ଲାଗି ଆମେ ଟିକେ ସବୁଆଡ଼େ ଚାରିଆଡ଼େ ଚକୁ ଚଲେଇଦେମା, ତାପରେ ବାହାର୍ କରାମା। ଦେଖୁନ୍, ଆମର୍ ଢୋକଲାଟା ବଢ଼ିଆ ସେ ବାହାରି ଗଲାନ। ତାପରେ ଆମେ ତାକେ ଟିକେ ପିସ୍ ପିସ୍ କରି କାଟିଦେମା। ନା, କାଟି ସାରିଲା ପରେ ଲାଗି ଆମେ ବସେଇଦେମା ଏନ୍ତା ଗୁଟେ ଫ୍ରାଇଂ ପ୍ୟାନ୍ ନାଇଁ ତ କଢ଼େଇ। ତାପରେ ଏଥି ଦେମା ଗୁଟେ ବଡ଼୍ ଚାମଚ ତେଲ୍। ଟିକେ ଗରମ ହେଇଦେମା। ତେଲ୍ ଗରମ ହେଇଗଲା, ତାପରେ ଏଥି ଦେମା ଆମେ ସୁରସୋ। 1 ଚାମଚ। ତାପରେ ଦେଇଦେମା ଗୁଟେ ମିର୍ଚା। ତାପରେ ଦେଇଦେମା ଆମର୍ ମେସିଙ୍ଗା ପତର୍। ଏଟାକେ ଟିକେ ଫୁଟିଦେମା। ତାପରେ ଯେନ୍ ତଡ଼କା ଲଗେଇଛୁ ଆମେ, ଇଟା ଇ ଢୋକଲା ଉପରେ ଦେଇଦେମା। ଢୋକଲା ବନିକି ରେଡି ହେଇଗଲା। ଏଟାକେ ଆପଣ କେନ୍ସି ବି ଚଟନି ସାଙ୍ଗେ ଖାଇପାରବେ। କି ଆପଣ ଘରେ ବନଉନ୍, ପରିବାର ଲୋକଙ୍କୁ ଖୁଅଉନ୍, ଆଉ ଏନ୍ତା ରେସିପି ମାନେ ଦେଖବାର୍ ଲାଗି ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍।